ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସ୍ନିଗ୍ଧା ମିଶ୍ର ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ ଟ୍ରାନ୍ସିକେ। ଆଉ ଇହାଦେ ଟାଇମ୍ 12 ଉପରେ ହେଲାନ, ମୋର୍ ରନ୍ଧାରୁନ୍ଧି ଚାଲିଛେ ତାନ୍। ଆଜିର୍ ବ୍ଲଗରେ ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରମି ଗୁଟେ ବହୁତ ବଢ଼ିଆ ରେସିପି ଗୁଟେ ସେୟାର କରମି। ଆଉ ସେ ରେସିପିଟା ମାନେ ବହୁତ ମାନେ ବଢ଼ିଆ ଲାଗ୍ବା। ଆଉ ଗୁଟେ ବହୁତ ମାନେ ଆପଣମାନେ ଜାନବାକେ ପାଇବେ ଯେ ଗୁଟେ ତାର୍ ମାନେ ଗୁଟେ ସାଧାରଣ ଜିନିଷରୁ କେତେ ତାର୍ ମାନେ କେନ୍ତା ବଢ଼ିଆ ଜିନିଷ ବନେଇ ହେସି। ଆଉ ବହୁତ ଟେଷ୍ଟି ବି ଆଏ ସେଟା। ଯେତେବେଲେ ମାନେ ପ୍ରେଗନେଣ୍ଟ ହେଇ ସାରଲା ବେଲେ ଡକ୍ଟର ଚେକଅପ୍ କରାବାର୍ ଲାଗି ଗଲେ ଡକ୍ଟର ମାନେ ସଜେସନ୍ ଦେସନ୍ ଯେ ଯାଇକରି ଅଙ୍ଗନବାଡ଼ିରେ ରେଜିଷ୍ଟ୍ରେସନ କରିଦିଅ ବୋଲିକରି। ତ ରେଜିଷ୍ଟ୍ରେସନ ଇଥିର୍ଲାଗି କରାହେସି ଯେ ଆମକୁ ମାନେ ଗଭର୍ନମେଣ୍ଟର ଭ୍ୟାକ୍ସିନ୍ ମାନେ ସବୁ ବହୁତ ୱେଲ୍ ମେଣ୍ଟେନ୍ ହେଇଥିସି। ସେମାନେ ବହୁତ ବଢ଼ିଆ ମେଣ୍ଟେନ୍ କରି ରଖିଥିସନ୍, ଯେନ୍ଟା କି ଆମର୍ ଲାଗି, ଆମର୍ ଛୁଆର୍ ଲାଗି ବହୁତ ଭଲ୍ ଆଏ। ତ ସେ ମାନେ ପ୍ରେଗନେନ୍ସିର 2.5 ମାସରେ ଗୁଟେ ଆଉ 3.5 ମାସରେ ଗୁଟେ, ଦୁଇଟା ଡୋଜ୍ ଆମକୁ ଇଞ୍ଜେକ୍ସନ୍ ନେବାକେ ପଡ଼୍ସି, ଟିଟାନସ୍ ଇଞ୍ଜେକ୍ସନ୍। ତ ସେଥିର୍ଲାଗି ଡକ୍ଟର ରେଜିଷ୍ଟ୍ରେସନ କରିଦିଅ କହେସନ୍। ଆଉ ତାପରେ ନିଜର ଛୁଆକେ ବି ମାନେ 15 ବର୍ଷ ତକ୍ ଇଞ୍ଜେକ୍ସନ୍ ଦିଆ ହେସି, ବିଭିନ୍ନ ପ୍ରକାର ତାର ଇଞ୍ଜେକ୍ସନ୍ ମାନେ ଥିସି, ସେଟା ସେମାନେ ନିଜକେ ଆଲର୍ଟ ବି କରେଇଦେସନ୍, ଗୁଟେ ମମତା ଖାତା ବନସି। ଓ ମା, ହ୍ୟାଲୋ ଫ୍ରେଣ୍ଡସ୍ କହିବୁନୁ, ଡ୍ରେସ୍ ପିନ୍ଧିକରି ଆବୁ ଯା, ଛି, ନଗୁ ହେଇଛେ ପାନ୍ସି ଆର୍ ହ୍ୟାଲୋ ଫ୍ରେଣ୍ଡସ୍ କହେବା ପରେ। ଯା, ଯା, ଡ୍ରେସ୍ ପିନ୍ଧିକରି ଆବୁ ଯା ବେଟା। ତ ଅଙ୍ଗନବାଡ଼ି ରେଜିଷ୍ଟ୍ରେସନ ଯେନ୍ କରାହେସି, ତ ସେ ରେଜିଷ୍ଟ୍ରେସନ କଲେ ଆମର୍ ଛୁଆମାନକୁ 15 ବର୍ଷ ତକ୍ ଇଞ୍ଜେକ୍ସନ୍ ମିଲସି। ତାର୍ ବାହାରେ ବି ଯଦି କିଛି ଟିକା ଫିକା ଯଦି ଗଭର୍ନମେଣ୍ଟ ଯଦି ମାନେ ଏଇଟା କଲା କୌଣସି ନୂଆ ବେମାରୀର, ତାହେଲେ ସେଟା ବି ସେମାନଙ୍କୁ ମିଲବା। ଆର୍ ସେଥିର୍ଲାଗି ଆମକୁ ସେମାନେ ଫୋନ୍ କରିକି ଆଲର୍ଟ ବି କରେଇଦେସନ୍ ଯେ ଏବେ ଏତେ ତାରିଖ କି ସେତେ ତାରିଖ ଭ୍ୟାକ୍ସିନେସନ୍ ଅଛେ ବୋଲିକରି। ପହିଲା ଛୁଆକେ 1.5 ମାସେ ଗୁଟେ ଭ୍ୟାକ୍ସିନ୍ ଦିଆହେବା, 2.5 ମାସେ ଫେର୍ ଦିଆହେବା, ଫେର୍ 3.5 ମାସେ ଦିଆହେବା, ତାପରେ 9 ମାସେ ଦିଆହେସି, ଏନ୍ତା ଥିସି ସବୁ। ତ ସେ ସବୁ ଫେସିଲିଟି ଲାଗି ଯେତେ ମାନେ ଡକ୍ଟର, ପ୍ରାଇଭେଟ ଡକ୍ଟର ଦେଖାଲେ ବି ସେମାନେ ଆମକୁ ସଜେଷ୍ଟ କରସନ୍ ଯେ ଅଙ୍ଗନବାଡ଼ିରେ ରେଜିଷ୍ଟ୍ରେସନ କରାଅ ବୋଲି, ଆର୍ କରବାର୍ କଥା ବି ସମସ୍ତେ। ତ ସେତାର୍ ବାହାରେ ଆର୍ ଗୁଟେ ଜିନିଷ ହେସି, ବହୁତ ବଢ଼ିଆ ଜିନିଷ ହେ। ଯେତେବେଲେ ଗୁଟେ ଲେଡିଟେ ପ୍ରେଗନେଣ୍ଟ ହେସି, ତ ତାର୍ ନାଁ ଯେତେବେଲେ ଅଙ୍ଗନବାଡ଼ିରେ ରେଜିଷ୍ଟ୍ରେସନ ହେସି, ତାହାକେ ଦୁଇଟା ଇଞ୍ଜେକ୍ସନ ଛଡ଼ା ଆହୁରି ମିଲସି ବାଦାମ ଲଡୁ ଆଉ ଛତୁଆ ଗୁଟେ ପ୍ୟାକେଟ ମିଲସି, ଆଉ ଅଣ୍ଡା ଦେସନ୍ 12ଟା। ତ ସେଟା ମତେ ନି ମିଲଥିଲା, ମୁଇଁ ଗାଁରେ ରେଜିଷ୍ଟ୍ରେସନ କରିଥିଲି। ତ ଛୁଆକେ 3 ବରଷ ହେବାର୍ ତକ୍ ତାର୍ ମାନେ ସେଟା ଗୁଟେ ମା'କେ ମିଲୁଥିସି। ଆର୍ ତାର୍ ବାହାରେ ଛୁଆକେ କେତେ ମାସ କି କେତେ ବର୍ଷେ ଖଣେ ହେଲେ ବୋଧେ ତାକେ ଗୁଟେ ସୁଜି ପ୍ୟାକେଟଟେ ଦେସନ୍। ତ 3 ବରଷ ତକ୍ ଛୁଆକେ ହେବାର୍ ତକ୍ ସେଟା ମିଲସି। ଆର୍ ଯେନ୍ ମାନକର୍ ଛୁଆ ମାନେ ଅଙ୍ଗନବାଡ଼ିକେ ପଢ଼ି ଯାଏସନ୍, ସେମାନକୁ ସେନେ ଖାଇବା ପିଇବାକେ ମିଲସି। ଆର୍ ଯେତେବେଲେ ସେଟା ମାନେ ଇ ସିଚୁଏସନ୍, କୋଭିଡ ସିଚୁଏସନରେ ଯେନ୍ଟା କି ତାର୍ ମାନେ ଇଣ୍ଟରପ୍ଟ ହେଇଯାଉଛେ, ମାନେ ବନ୍ଦ ହେଇଯାଉଛେ, ତ ସେତେବେଲେ କାଁ ହେସି, ସେ ଛୁଆମାନକୁ ତାଙ୍କର୍ ଘରକେ ଚାଉଲ୍ 1.5 କେଜି ଯାକେ, ଡାଏଲ୍ ଦୁରା, ଆଉ ଯେ ତେଲ୍ ଦୁଲା ଟିକେ, ଆଉ ଯେ ଅଣ୍ଡା 20ଟା ଦେସନ୍। ତ ହେଥିର୍ ଲାଗି ଅଙ୍ଗନବାଡ଼ିକେ ପ୍ରାୟ ଛୁଆ ଅଣ୍ଡା ସ୍କୁଲ ବୋଲସନ୍। ତ ସେ ଯେନ୍ ଅଙ୍ଗନବାଡ଼ିରୁ ମାନେ ଯେନ୍ ଛତୁଆ ଆଏସି, ତ ସେଟା ମାନେ ଆମେ କାଁ କରସୁଁ, ଲାଜେ ହେସୁଁ ଯେ ଆମେ ସେନୁ ସେ ସବୁ ଜିନିଷ ରିସିଭ୍ ନି କରୁଁ ବୋଲି। ରିସିଭ୍ ନି କରବାରଟା ହେଟା ମାନେ ବଡ଼ାପନ୍ ନୁହେଁ ସେ। ଆମେ ସେଟାକେ ରିସିଭ୍ କରିକରି ଯଦି ଯାର ଦରକାର ଅଛେ, ନିଡ଼ି ଲୋକ୍ ଦୁନିଆରେ ବହୁତ ଅଛନ୍, ସେମାନଙ୍କର ସାଙ୍ଗେ ଯଦି ଆମେ ଡିଷ୍ଟ୍ରିବ୍ୟୁଟ୍ କରିଦଉଛୁଁ, ତାହେଲେ ବହୁତ ବଡ଼ ଜିନିଷ୍ ଏ। ଆମେ ରିସିଭ୍ ନି କଲେ ସେଟା ସେମାନଙ୍କର ଗୁଦାମରେ ପଡ଼ି ରହିସି, ୱେଷ୍ଟେଜ୍ ହେଇଯାଏସି। ତ ୱେଷ୍ଟେଜ୍ ହେବାର ଅପେକ୍ଷା ସରକାରଙ୍କର ଏତେ ପଇସା ମାନେ ଖର୍ଚ୍ଚା ଯେନ୍ ହଉଛେ, ହେତାର ଅପେକ୍ଷା ଆନିକରି ଆମେ ଇ କୋଭିଡ ସିଚୁଏସନରେ ବହୁତ ଲୋକ, ବହୁତ ପରିବାର ମାନେ ଭୁକେ ରହୁଛନ୍, ଯେନ୍ଟା କି ମାନେ ଆମେ ସେୟାର କରିଦେଲେ ସେମାନଙ୍କୁ କିଛି ଟିଫିନ ମିଲବା। ଆମମାନଙ୍କୁ କାଁ ହେସି, ଯେତେ ଧନୀ ହେଇଥଉନ୍, ଯାହା ହେଇଥଉନ୍, ନେଇ ନି ଗଲେ ବି ତାଙ୍କର ଘରକେ ପଠେଇ ଦେସନ୍। ଯାର ଚିହ୍ନାର ଜନାର ପାଖ ଆଖର ଲୋକ୍ ଯେନ୍ ମାନେ ଯିବେ ଅଙ୍ଗନବାଡ଼ିକେ, ଡେଟ୍ ଥିବା ଅଣ୍ଡା ଛତୁଆ ଆନବା, ତ ସେମାନଙ୍କର ନିକେ ପଠେଇ ଦିଆ ହେସି। ହେନ୍ତା ଆମର୍ ଘରକେ ବି ହେନ୍ତା ପଠେଇ ଦେସନ୍, କେବେ କେନ୍ତା କହିଲେ ଆମର ମାନେ ଯାଇକରି ଆନସନ୍ ବି। ତ ମା କାଁ ଇଥର ଯେନ୍ ଆଇଲେ, ମୋର୍ ଲାଗି ମାନେ ସୁଜି ପ୍ୟାକେଟ୍ ଆଉ ଯେ ଛତୁଆ ପ୍ୟାକେଟ୍ ଧରିକରି ଆଇଥିଲେ। ତ ମୁଇଁ ଦେଖିଲି, ମୁଇଁ ଇଟା କାଁ କରସି, କାଁ କରସି ବୋଇଲି। ସୁଜିରେ ମୁଇଁ ଆଉ ଥରେ ମଣ୍ଡା ବି ବନେଇଥିଲି, ଥରେ ମୁଇଁ ନିଜେ ବି ଗୁଟେ ପ୍ୟାକେଟ୍ ଆଣିଥିଲି, ବହୁତ ବଢ଼ିଆ ବନସି, ମଣ୍ଡା ବନେଇଥିଲି। ତ ଭଲ୍ ବନିଥିଲା, କିନ୍ତୁ ଛତୁଆ ଇଟା ଏଡ଼କିଟେ ପ୍ୟାକେଟ୍, ଇଟା କିଏ ଖାଏବା, କାଁ କରସି ବୋଇଲି। ତାପରେ ମୁଇଁ ଭାବଲି ଯେ ଇଥର ମୁଇଁ କାଣାଟେ ବନେଇ ପାରମି ବୋଲିକରି। ଆଉ ତାପରେ ମୁଇଁ କାଁ କଲି, ସେଟାକେ ମାନେ ୟୁଜ୍ କରିକିରି କେକ୍ ବନାଲି। ମାନେ ଆପଣମାନେ ବିଲିଭ୍ ବି ନି କରନ୍, ଯେନ୍ ଛତୁଆକେ ମାନେ ଆମର୍ ଘରମାନକୁ ମାନେ ପଡ଼ି ରହୁଥିଲା କି କାହାକେ ଦେଇ ଦଉଥିଲୁ, ସେଥିରେ ଗୁଟେ ଏତେ ସୁନ୍ଦର, ଏତେ ଟେଷ୍ଟି ସ୍ପଞ୍ଜି କେକ୍ ହଉଛେ ଯେ ସେଟା ତାର୍ ମାନେ ଯେ କେହି ବି ଖାଇବାକେ ମନ୍ କରବା। କେତେଟା ମାମୁଲି ଇନଗ୍ରେଡିଏଣ୍ଟ ସେଥିରେ ମିଶେଇ ଦେଲା ପରେ ସେଟା ଗୁଟେ ବହୁତ ବଢ଼ିଆ ସ୍ପଞ୍ଜି କେକ୍ ହେଇଯାଉଛେ। ଆଉ ସେ ରେସିପି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଗୁଟେ ଜିନିଷ ହଉଛେ, ମୁଇଁ ଇଟା ଗୁଟେ ରିକ୍ୱେଷ୍ଟ କରୁଛେ ଯେ ଲାଜେ ନି ହଉନ୍, ଆମକୁ ସରକାର ଦଉଛେ, ଆମେ କାହାର ଘରକେ ମାଗି ନି ଯିବାର୍ କି ମାନେ ଆମେ କାହାର ମୁଡ୍ ମାରିକରି ନି ଖାଏବାର୍ କି କେନୁ ଚୁରେଇ ନି ଆନବାର୍। ତ ଲୋକ ତ କୋଟି କୋଟି ଟଙ୍କାର ଘୋଟାଲା କରିଦଉଛନ୍, ହେଥି ସେମାନଙ୍କୁ ଲାଜ ନି ଲାଗେ। ଆର୍ ଅଣ୍ଡା 12ଟା, ଆର୍ ଛତୁଆ ପ୍ୟାକେଟ୍ଟେ କି ସୁଜି ପ୍ୟାକେଟ୍ଟେ ଦେବା ସରକାର ଯେ ଆମକୁ ଆନବାର୍ ଲାଗି ଲାଜ ଲାଗ୍ବା। ଲାଜେ କାଁ କରି ହେମା? ଆମେ ଆମରଟା ଆନମା, ମାହାଲିଆ ଯାଇ ନି ଦଉଁ, ଯେହେତୁ ଆମର ହକ୍ ଆଏ। ଆମେ ପ୍ରେଗନେଣ୍ଟ ଅଛୁ ମାନେ ଆମକୁ ସରକାର ଇଟା କରୁଛେ, ଆମକୁ ମିଲୁଛେ। ଆମର ହଜବେଣ୍ଡ ମାନେ ଆମକୁ ବିଭିନ୍ନ ପ୍ରକାର ଜିନିଷ, ଘରର ଲୋକ ବହୁତ ପ୍ରକାର ଜିନିଷ ଯୋଗେଇ ଦଉଛନ୍, ମାନେ ବିଭିନ୍ନ ପ୍ରକାର ଡ୍ରାଏ ଫ୍ରୁଟ୍ସ ହେଲା, ଫ୍ରୁଟ୍ସ ହେଲା, ମାନେ ନନ୍ ଭେଜ୍ ହେଲା, ଭେଜ୍ ହେଲା, ବହୁତ ଜିନିଷ ଆମକୁ ଯୋଗେଇ ଦଉଛନ୍, ବହୁତ ପ୍ରକାର ଖାଇବାକେ ମିଲୁଛେ। କିନ୍ତୁ ଏନ୍ତା ଫ୍ୟାମିଲି ଅଛନ୍ ଯେନ୍ ନେ କି ଗୁଟେ ପ୍ରେଗନେଣ୍ଟ ଲେଡିକେ ବହୁତ ମାନେ କାମ କରବାକେ ପଡ଼ସି, କିନ୍ତୁ ତାକେ ଭଲସେ ମାନେ ଗୁଟେ ବାଲାନ୍ସ ଡାଏଟ୍ଟେ କେଭେ ବି ନି ମିଲେ। ତ ସେନ୍ତା ଲୋକମାନଙ୍କୁ ତାର୍ ମାନେ ସପୋର୍ଟ କରବାର୍ ଲାଗି ସରକାର ଇଟା ଗୁଟେ ଅଭିଯାନ ଷ୍ଟାର୍ଟ କରିଛନ୍। ଆଉ ଯେନ୍ଥିରେ କି ବହୁତ ଲୋକକୁ ତାର୍ ମାନେ ଫେସିଲିଟି ମିଲୁଛେ, ଆର୍ ବହୁତ ଲୋକ ସେଟା ମାନେ ଫେସିଲିଟେଡ୍ ହଉଛନ୍ ବି ସେଥିରେ। ଆଉ ସେଟା ତାଙ୍କର ପରିବାର ମାନଙ୍କୁ ମାନେ ବହୁତ ସପୋର୍ଟ ଦଉଛେ। ଗୁଟେ ପ୍ରେଗନେଣ୍ଟ ଲେଡିକେ ଖାଦ୍ୟ ମୁଠେ ମିଲୁଛେ। ହଁ, ଠିକ୍ ଅଛେ, ବହୁତ ଟେଷ୍ଟି କରି ନି ବନା ହେଇଥାଏ। ଆଉ ଯେ ସେଥିରେ ଆପଣ ଯଦି ଚାହେଁବେ କିଛି ମାନେ ମିଶେଇ କରି ନିଜେ ତାକେ ଟେଷ୍ଟି ବନେଇ କରି ଖାଇ ବି ପାରବେ। ଯାହାକେ ନି ରୁଚଲା ସେଟା ବହୁତ ଅଲଗା କଥା, କିନ୍ତୁ ଆନିକରି ଅଲଗା ମାନଙ୍କୁ ଦେଇ ଦଉନ୍, କିନ୍ତୁ ବରବାଦ ନି କରୁନ୍। ଆଉ ଯେହେତୁ ଖାଦ୍ୟ ଆଏ, ହେ ଖାଦ୍ୟ ଟିକେ କର୍ ଲାଗି ବୋଲିକରି ଦୁନିଆରେ ପାଲା ଚାଲିଛେ, ବହୁତ ଲୋକ ଭୁକେ ମରୁଛନ୍। ତ ସେଥିର୍ଲାଗି ମୁଇଁ ସବୁବେଲେ ରିକ୍ୱେଷ୍ଟ କରମି, ଆନୁନ୍ ଆର୍ ଲୁକୁ ଦେଇ ଦଉନ୍, ଗରିବ ଦୁଖୀ ଦୁନିଆରେ ବହୁତ ଅଛନ୍। ଆଉ ସବୁଦିନ ଯେନ୍ତା କହେସି, ଆଜି ବି କହୁଛେଁ ଯେ ଯେନ୍ ମାନେ ମୋର୍ ଯେତେ ଭିଉଅର ଅଛନ୍, ମାନେ ସବସ୍କ୍ରାଇବର ଅଛନ୍, ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଯେନ୍ ମାନେ ମୋର୍ ଚ୍ୟାନେଲ୍କେ ମାନେ ସବସ୍କ୍ରାଇବ୍ ନାଇଁ କରି, ଯେତେ ଲୋକ୍ ନୂଆ ଜୁଡ଼ିଛନ୍ ଆର୍ ଯେନ୍ ମାନେ ଦେଖୁଛନ୍ ଆର୍ ନାଇଁ କରି, ସେମାନେ ମାନେ ସବସ୍କ୍ରାଇବ୍ କରିଦଉନ୍। ଆଉ ଗୁଟେ ଜିନିଷ, ମତେ ସମସ୍ତେ ବାର ବାର କହେସନ୍, ସବସ୍କ୍ରାଇବ୍ କଲେ ନି ହେବାର୍, ମାନେ ଇଟା କର, ସେଟା କର ବୋଲି କହୁଛେ। ତ ବାର ବାର ଆପଣ ସବସ୍କ୍ରାଇବ୍ ବଟନ୍କେ ମାରୁଥିବେ, ଆଜି ନି ହେଲେ କାଲ୍ ହେଇଯିବା, ହେ ପ୍ରୋବ୍ଲେମ୍ ହେସି ହେଟା। ଆଉ ଯେ ସବସ୍କ୍ରାଇବ୍ କରିଦେଇ ସାରିଲା ପରେ ତାର୍ ପାଖେ ଯେନ୍ ରହୁଛେ ବେଲ୍ ଆଇକନ୍ଟା, ତାହାକେ ଅଲ୍ରେ ସିଲେକ୍ଟ କରିଦଉନ୍, ଯାହାର ଦ୍ୱାରା କି ମୋର୍ ଯେତେ ନୂଆ ନୂଆ ଭିଡିଓ ଅପଲୋଡ୍ ହେବା, ସବୁ ଆପଣମାନଙ୍କର ପାସ୍କେ ପହଞ୍ଚି ଯିବା। ତ ତାପରେ ମାନେ ଆଉ ଗୁଟେ ଜିନିଷ କହେମି ଯେ କୋଭିଡ ଲାଗି ସମସ୍ତେ ପୁରା ଯତ୍ନବାନ ହଉନ୍, ଆଉ ଅତି ଦରକାର ନି ପଡ଼ଲେ ଘରୁ ନି ବାହାରୁନ୍, ଯଦି ବାହାରୁଛନ୍ ମାନେ ପ୍ରପରଲି ମାସ୍କ ୟୁଜ୍ କରୁନ୍, ଆଉ ଦରକାର ପଡ଼ଲା ମାନେ ସାନିଟାଇଜର, ସାବୁନ, ହ୍ୟାଣ୍ଡ ୱାଶ୍ ଇ ସବୁ ୟୁଜ୍ କରୁନ୍, ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରୁନ୍, ଆଉ ନିଜର ଫ୍ୟାମିଲିକେ ନିଜକେ ନିଜ୍ ପ୍ରୋଟେକ୍ଟ କରିକି ରଖୁନ୍, ଯାହାର ଦ୍ୱାରା କି ଆମେ ବହୁତ ଲୋକଙ୍କୁ କୋଭିଡ ଦାଉରୁ ରକ୍ଷା କରି ପାରମା। ତାହେଲେ ଚାଲୁନ୍, ମୋର୍ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଆଉ କମେଣ୍ଟ କରି କରି ଜଣାଉନ୍ କେନ୍ତା ଲାଗଲା କାଣା ଯେ। ଇଟା ଦେଖୁନ୍, ମୁଇଁ ଗୁଟେ ମାନେ ଯେନ୍ ଗଞ୍ଜରେ ନେଇଯାଇଛେଁ, ମାନେ ଚିନି ନେଇଛେଁ। ମୁଇଁ ମାନେ ଗୁଟେ ଗିନାରେ ଅଧା ଗିନା ଯାକେ ଚିନି ନେଇଛେଁ, ଛତୁଆରେ ଯେହେତୁ ଚିନି ପଡ଼ିଥିସି, ଆଉ ଏଥିରେ ମୁଇଁ ତେଲ 2 ଚାମୁଚ ପକେଇଛେଁ। ମୁଇଁ ଆକ୍ଚୁଆଲି ସେୟାର କରମି ବୋଲି ନି ଭାବିଥାଇ, ହେଥିର୍ଲାଗି ଆଗରୁ କରିଦେଇଥିଲି, ଫେର୍ ଭାବଲି କରମି ବୋଲିକରି। ଆଉ ତାର୍ପରେ ଇଟା ଡାଲଚିନି ଟିକେ କୁଟି କରି ରଖିଥିଲି, ଇଲାଚି ନି ଥାଇ ମନେ, ଖାଲି ଡାଲଚିନି ଇଟା ମୁଇଁ ନେଇଛେଁ ଗୁଣ୍ଡ କରିକରି, ଆର୍ ସେଟାକେ ଚଲେଇଦେଲି। ବେଶୀ ଗୁଡ଼ା ଗୁଡ଼ାଟା ରହେଲେ ଚାବି ହେଲେ ଭଲ୍ ନି ଲାଗେ, ହେଥିର୍ଲାଗି ଇଟା ଏନ୍ତା କରିକରି ମୁଇଁ ମାନେ ଚଲେଇ ଦେଇଛେଁ ଟିକେ, ବେଶୀ ମାନେ ଖଦଡ଼ଟା ସବୁ ବାହାର କରିଦେଇଛେଁ। ତାପରେ ଏଥିରେ ମୁଇଁ ଦେଲି ମାନେ 1 କପ୍ ଗୁରସ୍, ଗୁଟେ ବଡ଼୍ କପ୍ରେ କପେ ଗୁରସ୍ ଦେଇଛେଁ, ବଡ଼୍ କପ୍ ବୋଇଲେ ମିଡ଼ିଲ୍ ସାଇଜ୍ର କପ୍ରେ। ଆଉ ତାର୍ପରେ ଯାହା ଲାଗ୍ବା ହେତ୍କି ମାନେ କ୍ଷୀର ଦେମା। କ୍ଷୀର ଯଦି ନି ହେଲା ପାଣି ଟିକେ ମିଶାଲେ ବି ହେବା, ଯେହେତୁ ଛତୁଆଟା ଭଲ୍ସେ ବନା ହେଇଥିସି, ହେତେ ବି ଖରାପ୍ ନି ଥାଏ। ଆଉ ତାର୍ପରେ ଏଥିରେ ମୁଇଁ କାଁ କରମି, ଲେମ୍ବୁ ଗୁଟେକେ ଦୁଇ ଫାଲ୍ କରିକି ରଖିଛେଁ, ଲେମ୍ବୁକେ ଚିପି ଦେମି। ଲେମ୍ବୁ ନି ଯଦି ଥିବା ବେଲେ, ଦହି ଯଦି ଅଛେ ବେଲେ ଆପଣମାନେ ଦହି ବି ୟୁଜ୍ କରିପାରବେ। ଦହି ଗୁଟେ ମାନେ ଆମର୍ ଯେନ୍ ଅନକା ଥିସି, ଅନକାରେ ଅନକେ ଦହି ଦେବାକେ ପଡ଼ବା। ଆଉ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଲାଗି ବନେଇଛେଁ, ମୁଇଁ ମୋର୍ ମାପ ଜୁକରେ ବନେଇଛେଁ। ଆଉ ଆପଣମାନେ ଦେଖିବେ ଯେ ଆମର୍ ମାନେ ଯେତେବେଲେ ହାଉସ୍ ୱାଇଫ୍ ମାନେ ରନ୍ଧାବଢ଼ା କରସୁଁ, ଆମର୍ ଗୁଟେ ଏନ୍ତା ପର୍ଟିକୁଲାର ମାପ ନି ଥାଏ। ଆଉ ଆମେ ମାନେ ନିଜର୍ ହିସାବରେ ଆଇଡ଼ିଆ କରି କରି କରସୁଁ। ଆଉ ଧୀରେ ଧୀରେ କରି ଏକ୍ସପିରିଏନ୍ସ ହେଇଯାଏସି, ଆର୍ ସେଟା ଗୁଟେ ମାପ ବନି ଯାଏସି, କିଏ ଗୁଟେ ପଚରାଲେ ତାହାକେ ବତେଇ ହେସି। ଇଟା ବି ମୁଇଁ ହେନ୍ତା ଫାର୍ଷ୍ଟ ଟାଇମ୍ ଲାଗି କରିଛେଁ। ଆପଣମାନେ ଦେଖୁନ୍, ଆର୍ ନିଜେ ଯେତେ ଯଦି ବନାବେ, ତାହେଲେ ନିଜର୍ ଆଇଡ଼ିଆରେ ଦେଖିକରି କିଛି କିଛି ଲଗେଇ କରି ବନାବେ। ଆଉ ତାର୍ପରେ ଇଟା ରେଡ଼ି ହେଲା, ମାନେ ଇଟା ଯେନ୍ ରେଡ଼ି ହେଇ ସାରଲା, ତାର୍ପରେ ଆମେ ଇଟାକେ ଭଲସେ ଟିକେ ଫେଣ୍ଟି କରି ମିଶାବାକେ ପଡ଼ବା। ତାପରେ ଇଟା ଦେଖୁନ୍, ମୁଇଁ ନେଇଛେଁ ଛତୁଆ ପ୍ୟାକେଟ୍, ଲେଖା ହେଇଛେ ଆମର ଆଗଲପୁର ଦୁଡ଼କା ଲେଖା ହେଇଛେ ଛତୁଆ ପ୍ୟାକେଟ୍ରେ। ଆର୍ ଇଟା ଅଙ୍ଗନବାଡ଼ି ଛତୁଆ ଏ, ଇଥିରୁ ମୁଇଁ ଅଲରେଡ଼ି ମାନେ କାଢ଼ି ଦେଇଛେଁ, ଦେଲି ଗୁଟେ ଝାଡ଼ୁ ବାଲିକେ ଦିନେ ଯେ। ଆଉ ଯେ ତାର୍ପରେ ଇଟା ମୁଇଁ ମାନେ ଗୁଟେ ପ୍ୟାନ୍ରେ ତେଲ ଦେଇଛେଁ, ହେ ପ୍ୟାନ୍କେ ମୁଇଁ ତେଲ ତାର୍ ମାନେ ଭଲସେ ଲଗେଇଦେମି। ଆଉ ତାପରେ ଇଟାକେ ଟିକେ ଭଲସେ ଫେଣ୍ଟି ଦେମା। ଭଲସେ ଫେଣ୍ଟି ଦେଇକରି ମିଶେଇ ଦେମା, ହେଲେ ଚିନି ଟିକେ ମିଶିଯିବା। ଚିନିକେ ଗ୍ରାଇଣ୍ଡିଙ୍ଗ କଲେ ବି ହେସି, ମୁଇଁ ପ୍ରାୟ ଗ୍ରାଇଣ୍ଡିଙ୍ଗ ନି କରେ, ହେନ୍ତା ଦେଇଦେସି, ଚିନି ତ ମେଲ୍ଟ ହେଇଯିବା ନା, ଘାଣ୍ଟୁନ୍ ଘାଣ୍ଟୁନ୍ ମିଶି ଯାଏସି। ତାପରେ ଦେଖୁନ୍, ମୁଇଁ ଗୁଟେ ଚାମୁଚ୍ ନେଇଛେଁ, ଆଉ ଯେ ମୁଇଁ ଏଥିରେ ଛତୁଆ କାଢ଼ିକରି ମିଶଉଛେଁ। ଧୀରେ ଧୀରେ କରି ଛତୁଆକେ ଆମେ ମିଶାମା, ଯେନ୍ତା କେକ୍ ବନାଲେ କରସୁଁ। ନାହେଲେ ଯଦି ଗୁଣ୍ଠଲି ବାନ୍ଧିଦେବା, ଯଦି ମାନେ ରହିଯିବା, ମାନେ ଗୁଟି ଗୁଟି ହେଇକରି, ତାହେଲେ ଭଲ୍ ନି ହୁଏ କେକ୍। ହେଥିର୍ଲାଗି ବୋଲିକରି ଆପଣମାନେ ବି ସମସ୍ତେ ଜାନିଛନ୍। ଆଉ ଇଟାକେ ଆମେ ତାର୍ ମାନେ ଭଲସେ ଟିକେ ଟିକେ କରି ମିଶାମା। ଟିକେ ଟିକେ କରି ମିଶାଲେ ଏଥିରେ ମାନେ ଗଣ୍ଠି ନି ବାନ୍ଧେ, ଆଉ ବହୁତ ବଢ଼ିଆ ମାନେ ସଫ୍ଟ ବନସି କେକ୍ଟା। ସେଥିର୍ଲାଗି ବୋଲିକରି ଏନ୍ତା କରିକରି ଆମେ ମିଶାମା। ତ ଏନ୍ତା କରିକରି ମୁଇଁ ଧୀରେ ଧୀରେ କରି ମାନେ ଏଥିରେ ମୁଇଁ ପାଏ ପାଖାପାଖି ଛତୁଆ ମିଶାଲି। ପୁରା ପାଏ ତ ନୁହେଁ ସେ, ପାଏ ପାଖାପାଖି ଛତୁଆ ମୁଇଁ ମିଶେଇଥିଲି। ତାପରେ ଦେଖୁନ୍, ଏଥିରେ ମୁଇଁ ଦେଲି ଗୁଟେ ବଡ଼୍ ଚାମୁଚ୍, ବୋଇଲେ ପୁରା ଫୁଲ୍ ଚାମୁଚଟେ ହେବା ବେକିଂ ପାଉଡ଼ର। ତ ଇ ବେକିଂ ପାଉଡ଼ର ଦେଲା ପରେ ଆମେ ଏଥିରେ ଏକଦମ୍ ଟିକେ ବାଗିରେ ପାନି ଦେଇଦେଲେ ଭଲ୍ ହେସି। ମୁଇଁ ଯେନ୍ଟାକି ପାସରି ଦେଇଥିଲି, ଆଉ ଯେ ମାନେ ସେଟାକେ ସାଧା ହେନ୍ତା ମିଶେଇ ଦଉଥିଲି। ତ ଇଟାକେ ମାନେ କାଁ କରମେ, ଟିକେ ବାଗିରେ ପାନି ଦେଇ ଦଉଛେଁ ମୁଇଁ ଇହାଦେ, ଯେନ୍ଟାକି ମାନେ ବେକିଂ ପାଉଡ଼ରଟା ଟିକେ ମାନେ ଏନ୍ତା ବବଲ୍ ବାଗିର୍ ହେଇକରି ମାନେ ସେଟା ଭଲସେ ମିଶସି, ତାର୍ ମାନେ ଭଲସେ ମିଶି ଯାଏସି। ଆଉ ବେକିଂ ପାଉଡ଼ର ଦେଲା ପରେ ଆମେ ଇଟାକେ ଟିକେ ଭଲ୍ କରି ଫେଣ୍ଟି ଦେମା। ଭଲସେ ଟିକେ ଫେଣ୍ଟଲା ପରେ ଦେଖୁନ୍, ସବୁଆଡ଼େ ମିଶଲାନ। ତାର୍ପରେ ଆମେ ଏଥିରେ ପକାମା ଦେଶୀ ଘି, ଘରେ ବନାଲା ଘିଅ 1 ଚାମୁଚ। 1 ଚାମୁଚ ପକାଲେ କାଣା ହେବା କି ଘିଅର ଫ୍ଲେଭରଟା ଆସ୍ବା। ମୁଇଁ ସେଥିର୍ଲାଗି ଘିଅ ଟିକେ ପକାସି। ଆଉ ମାନେ ଘିଅ ବହୁତ ପରିମାଣରେ ଖାଇଲେ ଦିହେ ଚର୍ବି ହେସି, କିନ୍ତୁ ଘିଅ ଟିକେ ଟିକେ ଯଦି ରେଗୁଲାର ରୁଟିନରେ ଯଦି ଆମେ ଖାଉଛୁଁ ବୋଇଲେ ଚର୍ବି ହେବା, ମୋଟାପା ଆସ୍ବା, ହେଟା ଭୁଲ୍ ଆଏ। ବରଂ ଇ ଯେନ୍ ମାର୍କେଟରୁ ଘିନିକରି ଯେନ୍ ତେଲ୍ ଖାଉଛୁଁ, ହେଥିରେ ଯେତ୍କି ମିଲାବଟ୍ ରହୁଛେ, ଘରେ ବନାଲା ଘିରେ ହେତ୍କି ମିଲାବଟ୍ ନି ଥାଏ। ଏଇଟା ଦେହର୍ ଲାଗି ବହୁତ ଭଲ୍ ଆଏ। ଆଉ ସ୍ପେଶାଲି ଯେନ୍ମାନଙ୍କର କଣ୍ଡିସନ୍, କିଏ ଗୁଟେ ପ୍ରେଗନେଣ୍ଟ ଅଛେ ମନେକର, କି ତାର୍ କୌଣସି ଅସୁବିଧା ଅଛେ, ସେ ଯଦି ଖାଇ ପିଇ ନି ପାରେ ବାହାରିଆ ଉଷୋ କଷା, ବୋଇଲେ ଯଦି ଥଣ୍ଡା ଥୁଣ୍ଡି ହେଇଛେ କି ଜର ହେଇଛେ, ଅଦା ତୁଲସୀ ପକେଇକରି ଲାଲ୍ ଚାହା ଟିକେ ବନେଇକରି ଘି ଚାମଚେ ଦେଇକରି ଯଦି ପିଇବେ, ସାଙ୍ଗେ ସାଙ୍ଗେ ଥଣ୍ଡା ଘିଚି ଦେସି, କାଶ କୁଶା କମସି, ଦିହର୍ ବଥା ଯାଏସି। ହେଥିର୍ଲାଗି ଦେଶୀ ଘିର ବହୁତ ଗୁଣ ଅଛେ। ହେଥିର୍ଲାଗି ଦେଶୀ ଘିକେ ଟେନସନ୍ ନି ନେବେ ଯେ ମୋଟା ହେମି ବୋଲି। ବହୁତ ପରିମାଣରେ କୌଣସି ଜିନିଷ ବି ଖାଇଲେ ଦେହର୍ ଲାଗି କ୍ଷତିକାରକ ଆଏ, କିନ୍ତୁ ଯଦି କିଛି କିଛି ଯଦି ମାତ୍ରାରେ କନଜ୍ୟୁମ୍ କରୁଛନ୍, ସ୍କିନ୍ର ଗ୍ଲେଜ୍ ଆଏସି, ଆଉ ଜଲ୍ଦି ବୁଢ଼ାପା ନି ଆସେ। ଦେଶୀ ଘିର ବହୁତ ଫାଇଦା ଅଛେ। ହେଥିର୍ଲାଗି ତ ମୁନି ଋଷିମାନେ ହେଲା କି ଯେନ୍ ୟୋଗୀମାନେ ଅଛନ୍, ସେମାନେ ମାନେ ଯେନ୍ ରେଗୁଲାର ଡାଏଟ୍ରେ ତାଙ୍କର୍ ହେଲା ମାନେ ଘି ଖାଏସନ୍। ତାପରେ ଆମର ଯେନ୍ ପଞ୍ଜାବୀମାନେ ଅଛନ୍, ଇମାନେ ତାଙ୍କର୍ ଯେନ୍ ସବୁବେଲେ ଘିଅ ଖାଏସନ୍, ତାଙ୍କର୍ ବଡ଼ିର ଗୁଟେ ମାନେ ଅଲଗା ରହେସି, ସେମାନଙ୍କର ଇମ୍ୟୁନିଟି ପାୱାର ବି ଅଲଗା ରହେସି, ବହୁତ ଷ୍ଟ୍ରଙ୍ଗ ରହେସନ୍, ହେଲ୍ଦି ରହେସନ୍। ଆଉ ତାଙ୍କର୍ ମାନେ ସ୍କିନ୍ର ଗୁଟେ ଗ୍ଲୋଟେ ଆଏସି। ସେଥିର୍ଲାଗି ଘିଅ ଦେହର୍ ଲାଗି କେଭେ ବି ଖରାପ୍ ନୁହେଁ ସେ। ଆମେ ଯେନ୍ ମାର୍କେଟରୁ ବଟର୍ ଘିନି କରି ଖାଉଛୁଁ, ତାର୍ ଅପେକ୍ଷା ଘରର୍ ଦେଶୀ ଘି ବହୁତ ଭଲ୍ ଆଏ। ତ ଘିଅକେ ଟେନସନ୍ ନି ନେବେ। ଆଉ ମତେ ଫ୍ଲେଭର୍ ଲାଗି ଭଲ୍ ଲାଗ୍ସି, ଆମର୍ ଘରେ ସଭେ ଖାଏସନ୍, ହେଥିର୍ଲାଗି ମୁଇଁ ଦେଶୀ ଘି ୟୁଜ୍। ତାପରେ ଇଟା ଦେଖୁନ୍, ମୁଇଁ ସେ ଯେନ୍ ଅଏଲ୍ ଗ୍ରୀସ୍ କରିକି ରଖିଥିଲି ଯେନ୍ ବର୍ତନଟା, ତାର୍ ଉପରେ ମୁଇଁ ଆଉ କିଛି ମଇଦା ଫଇଦା ଡଷ୍ଟ ନି କରି କି କୌଣସି ମାନେ ଆମର ବେକିଂ ପେପର୍ ନାଇଁ ପକେଇ, ମୁଇଁ ତାକେ ଡାଇରେକ୍ଟ ସେଥିରେ ମାନେ ସେ ଘୋଲଟାକେ ପକେଇଦେଲି। ଆଉ ଯେ ମାନେ ଏଇଟାକେ ପଟ୍ଟାକେ ସଫା କରିଦେଇକରି ମାନେ ପକେଇ ଦଉଛେଁ। କାଁ ହେଲା ଯେ କି ଆମେ ରେଷ୍ଟୁରାଣ୍ଟ ବାଲା ନୁହେଁ କି କୌଣସି ପ୍ରକାର କୁକ୍ ନୁହେଁ ସେ, ଆମେ ଗୃହିଣୀ ଆଉ ଆମେ ବଚାବାରଟା ଆମର ତାର୍ ମାନେ ଡ୍ୟୁଟି ଆଏ। ତ ଥାଲିରେ ଗିନାରେ ଯଦି ଟିକେ ଲଟକି ଥିଲା, ମାନେ କାଣାଟେ ବନାଲା ବେଲେ କାଣା ଯଦି ଲଟକିଛେ, ତାହେଲେ ସେଟା ଆମେ ୱେଷ୍ଟ ନି କରୁଁ, ତାର୍ ପୁରା ୟୁଟିଲାଇଜ୍ କରସୁଁ। ଆର୍ ଏତେ ଏମେଜିଂ ସ୍ମେଲ୍ ଆଉଥିଲା, ଏତେ ବଢ଼ିଆ ଟେଷ୍ଟ ମାନେ ସ୍ମେଲ୍ଟେ ଆସୁଥିଲା ଯେ ଖାଇବାର୍ ଲାଗି ଘୋଲ୍କେ ଇଚ୍ଛା ହଉଥିଲା। ଏକ୍ଚୁଆଲି ଛତୁଆ ହିଁ ହେ, ବୋଇଲେ ସେଟା ଗୁଲାଲା ବେଲେ ନିହାତି ଟେଷ୍ଟ ମାନେ ବଢ଼ିଆ ଲାଗ୍ବା। ଗୁଟେ ବିସ୍କିଟ୍ର କେକ୍ ବନାଲେ ଗୁଟେ ଯେନ୍ତା ବଢ଼ିଆ ସ୍ମେଲ୍ଟେ ଆଏସି, ଏଥିରେ ଡାଲଚିନି ଆର୍ ଯଦି ଇଲାଚି ପଡ଼ିଯାଉଛେ ଆର୍ ଦେଶୀ ଘି ପଡ଼ିଯାଉଛେ ବୋଇଲେ ଟେଷ୍ଟ ବହୁତ ବଢ଼ିଆ ଆଏସି। ତାପରେ ମୁଇଁ କାଁ କରମି, ଇ ଯେନ୍ ମାନେ ତାର୍ ଏୟାର ବବଲ୍ ମାନେ ଯେତେ ଅଛେ ତାକେ ରିଲିଜ୍ କରବାର୍ ଲାଗି, ମାନେ କେକ୍ଟା ଭଲ୍ ହେବା ବୋଲିକରି ମୁଇଁ ତାକେ ଟିକେ ଠପ୍ ଠପେଇ କରି ସେଟ୍ କରିଦେମି। କେକ୍ ଟିନ୍ରେ ସବୁବେଲେ କେକ୍କେ ମାନେ ସେଟ୍ କରିଦେଲେ ହିଁ ଭଲ୍ ହେସି, ନାହେଲେ ମଝିରେ ମଝିରେ କଣା କଣା ହେଇଯାଏସି। ସେଥିର୍ଲାଗି ବୋଲିକରି ଇଟାକେ ମୁଇଁ ଠପ୍ ଠପେଇ କରି ଟିକେ ସେଟ୍ କରିଦଉଛେଁ। ଆଉ ଯେ ମୋର୍ ପାଖେ ଗୁଟେ କେକ୍ ଟିନ୍ ଅଛେ, ମୁଇଁ କିନ୍ତୁ ମାହଲେ ଘିନଲି ସେଟା। ମୋର୍ ଯେନ୍ ପ୍ରେସର୍ କୁକର୍କେ ମୁଇଁ ଓଭାନ୍ ହିସାବରେ ୟୁଜ୍ କରୁଛେଁ, ସେଥିରେ ମୋର୍ କେକ୍ ଟିନ୍ଟା ନାଇଁ ପଶେ, ସେଥିର୍ଲାଗି ମୋର୍ ସବୁବେଲେ ଥୁଆ ହେଇଥିସି ସେଟା। ଇଟଲି ଛାଞ୍ଚରେ ବନାମି ବେଲେ ରଖ୍ସି କି କଢ଼େଇ ଫଢ଼େଇରେ କଲେ ହେସି, ଯେନ୍ଟା କି ମତେ ଟିକେ ହେତେ କେଚ୍ କେଚ୍ ଲାଗ୍ସି, ଇଥିରେ କଲେ ହିଁ ମତେ ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ଇଟା ଗୁଟେ ଗଞ୍ଜଟେ ଅଛେ, ଯେନ୍ଥିରେ କି ଚକୋଲେଟ୍ କେକ୍ ବନେଇକରି, ଦେଖୁନ୍ ମୋର୍ ଗଞ୍ଜର ଚିହ୍ନା ହେଇଯାଇଛେ, ତମାଳିଆ ତମାଳିଆ ବାଗିର୍ ହେଇଯାଇଛେ। ଆଉ ତାପରେ ମୁଇଁ ଇଟାକେ ସେଟ୍ କରିଦେଇ ସାରଲି। ତାପରେ ଦେଖୁନ୍, ମୋର୍ ଓଭାନ୍ ରେଡ଼ି ହେଇଛେ। ମାନେ ମୁଇଁ ଗୁଟେ 5 ଲିଟରିଆ ପ୍ରେସର୍ କୁକର୍ର ହ୍ୟାଣ୍ଡେଲ୍ ଇଟା ଖୁଲି ଦେଇଛେଁ, ମୋର୍ ୟୁଜ୍ରେ ନି ଆସବାର୍ ବୋଲିକରି। ଏଡ଼େ ବଡ଼ ପ୍ରେସର୍ କୁକର୍ ଦରକାର୍ ନି ପଡ଼େ ଆମକୁ। ଇଟା ସେଟ୍ରେ ତିନିଟା ହେଇଥିଲା ଯେ ସେଥିର ବଡ଼ଟାକେ ମୁଇଁ ଇଟା ରଖିଛେଁ। ଆର୍ ଏଥିରେ ମୁଇଁ ଲୁଣ ଦେଇକରି 10 ମିନିଟ୍ ଆଗରୁ ତାକେ ପ୍ରିହିଟ୍ କରିଦେଇଛେଁ। ଆର୍ ସେଥିରେ ଗୁଟେ ଷ୍ଟାଣ୍ଡ ପକାଲି, ତାର୍ ଉପରେ ମୁଇଁ ଇହାଦେ ତାର୍ ମାନେ କେକ୍ ଯେନ୍ ବନାମି ସେ ଗଞ୍ଜଟାକେ ପକେଇଦେଲି, ଆଉ ଯେ ତାୱାକେ ପକେଇଦେଲି। ଇ ତାୱାଟା ଆକ୍ଚୁଆଲି ମୋର୍ ୱେଷ୍ଟେଜ୍ ତାୱା, ଇତାର୍ ବି ହ୍ୟାଣ୍ଡେଲ୍ ନାଇନ। ଇତାକେ ମୁଇଁ କେକ୍ କୁକା ବନାଲା ବେଲେ ଢାବବାର୍ ଲାଗି ୟୁଜ୍ କରସି। ଦିନେ ମାନେ ଆମର୍ ପ୍ରାଂଶୀ ଲାଗି ତାର୍ ବାପା ଅମଲେଟ୍ ବନଉଥିଲେ, ଆର୍ ଯେ ଇ ତାୱାରୁ ପଡ଼ିଗଲା ଯେ ତାର୍ ବାପା ଇ ତାୱାକେ ଫିକି ଦେଇଥିଲେ ଯେ ବଙ୍କା ହେଇଯାଇଛେ। ଆଉ ଛୁଆର୍ ମାନେ ଖାଇବାର୍ ସଉକି ଥିଲାରୁ ଫେର୍ ଘାଏ ବନାଲେ। ତାୱା ଫିକବୁ ବୋଲିଥିଲେ, ମୁଇଁ ଲୁକେଇକି ରଖିଥିସି, କେକ୍ ବନାଲା ବେଲେ ଦରକାର୍ ହେସି। ଦିନେ ଦେଖିଲେ ଯେ ତୁଇ ଇଟା ରଖିଛୁ କେଁ ବୋଇଲେ ଯେ ହଁ, ମୁଇଁ ରଖିଛେଁ ବୋଇଲି। ଆଉ ଯେ ହସିଦେଲି ଯେ ତୁଇ ତ ଖାଲି ନିହିଲା ଜିନିଷ୍ ମାନେ ଘରେ ରଖସୁ ବୋଇଲେ ମତେ। ତ ଦେଖୁନ୍, ମୁଇଁ ଇଟା 25 ମିନିଟ୍ ପରେ ଚେକ୍ କରିଥିଲି, ନି ହେଇଥାଇ, ଆଉ ଛତୁଆ କେକ୍ ଟିକେ ଟାଇମ୍ ଲାଗ୍ସି, 40 ମିନିଟ୍ ପୁରା ଲାଗଲା। 40 ମିନିଟ୍ ପରେ ମୁଇଁ ଯେତେବେଲେ କାଢ଼ଲି, ଇଟା ପୁରା ବଢ଼ିଆ ସେ ହେଇଯାଇଥିଲା। ଆର୍ ମୁଇଁ କାଢ଼ଲା ବେଲେ ଆପଣମାନଙ୍କୁ ଆଉ ନି ଦେଖେଇନ ଭିଡ଼ିଓଟା। ଆଉ ଇଟା ମୁଇଁ କାଢ଼ଲା ପରେ ସାଙ୍ଗେ ସାଙ୍ଗେ ପ୍ରାଂଶୀ ସ୍ମେଲ୍ ଶୁଙ୍ଘି କରି ଖାଇମି ବୋଇଲା ଯେ ତାକେ ଟିକେ ସାଇଡ଼୍ରୁ କୁରକୁଡ଼ି କରି ଦେଇଥିଲି। ଆଉ ଇତାର ଗୁଟେ ମାନେ ଖାସିୟତ ହଉଛେ ଯେ ଅଲଗା କେକ୍ ଯେନ୍ତା ଆମେ ଟିକେ ଗରମ ଥିବା କାଢ଼ିଦେଲେ ଭାଙ୍ଗି ଯାଏସି, ଇଟା ବିଲକୁଲ ବି ନି ଭାଙ୍ଗେ। ଆର୍ ଆପଣମାନେ ଦେଖିପାରୁଥିବେ କେତେ ମାନେ ଫ୍ଲପି ବନିଛେ ଯେ କେତେ ପୁରା ବହୁତ ନରମ ହେଇଛେ ଆର୍ ବହୁତ ଟେଷ୍ଟି ଲାଗୁଛେ। ମାନେ କେଭେ ବନେଇ କରି ଦେଖିବେ ଯେନ୍ମାନଙ୍କର ପାଖେ ଛତୁଆ ଆଭେଲେବୁଲ୍ ଅଛେ, ନାହେଲେ ମତେ କଣ୍ଟାକ୍ଟ କରବେ, ଆମକୁ ମିଲୁଛେ କି ନି ବେଲେ ମୁଇଁ ଦେମି, ଛତୁଆ ପ୍ୟାକେଟ୍ ଦେଇଦେମି, ବନାବେ। ଆଉ ଯେ ଦେଖୁନ୍, ଇଟା ଆମେ କେକ୍ ବନାଲୁ ମାନେ ପ୍ରାଂଶୀର ହ୍ୟାପି ବର୍ଥଡେ କରସୁଁ, ବୋଇଲେ ଇଟା ପ୍ରାଂଶୀ ହ୍ୟାପି ବର୍ଥଡେ ତାର୍ କେକ୍ କାଟଲା, ତାପରେ ବସିକରି ଇଠାନେ ଖାଏବା। ହେଟା ଆମର୍ ପ୍ରାଂଶୀ ସବୁବେଲେ ଗୁଟେ ମଜା ଏ ଯେ ସେ କେକ୍ କାଟସି ଆର୍ ଖାଏସି। ଆଉ ଇଟା ମା ଖାଉଛନ୍, ମାକେ ବି ଇଟା ବହୁତ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ମାନେ ପନିର୍ ଟିକେ ବନାବାର୍ ଲାଗି ତାୱାରେ ସେକି ଦଉଛେଁ। ଅଏଲି ଖାଏବାର୍ ଲାଗି ଟିକେ ମନ୍ ନି ଲାଗ୍ଲା, ସବୁ ତ ଅଏଲି ଖାଉଛୁଁ। ମସଲାଟା ମୁଇଁ ଆଗରୁ କଷିକି ରଖିଦେଇଥିଲି, ଯେନ୍ଟା କି ମାନେ ଟିକେ ବନେ ଟିକେ ଅଏଲି ହେଇଛେ। ଇଟା ପନିର୍କେ ମୁଇଁ ଭାଜି ଦଉଛେଁ, ଯେନ୍ ପନିର୍ ଟିକେ ବନେ ଟିକେ ଫ୍ରାଏ ହେଇଗଲା, ରହିଗଲା ଟିକେ ବେଲ୍ ଛାଡ଼ିଦେଲି ଯେ, ଆଉ ଟିକେ ଡିପ୍ ହେଇଯାଇଛେ, ମାନେ କଳା କଳା ବାଗିର୍ ହେଇଯାଇଛେ। ଆଉ ଯେ ମୁଇଁ ମାନେ ଇହାଦେ ତେଲ୍ ଗରମ୍ କରିଛେଁ କ୍ୟାପ୍ସିକମ୍କେ ଭାଜବାର୍ ଲାଗି। କ୍ୟାପ୍ସିକମ୍ ଗୁଟେ ଇଟା କାଟିକି ରଖିଥିଲି, କ୍ୟାପ୍ସିକମ୍ ଭାଜି ଦଉଛେଁ। ତାର୍ପରେ ମୁଇଁ ମସଲା ଯେନ୍ ବନେଇଛେଁ, ଯେନ୍ ରଖିଛେଁ, ସେଥିରେ ମୁଇଁ ମାନେ ଆମଣ୍ଡ ଆଉ ଯେ କାଜୁ, ତାପରେ ଟମାଟୋ ଆଉ ରସୁଣ ଆଉ ଅଦା ଦେଇଛେଁ। ମୋର୍ ଶାଶୁ ପିଆଜ ନି ଖାନ୍, ହେଥିର୍ ଲାଗି ମୁଇଁ ହେଥିରେ ପିଆଜ ନି ପକେଇ। ଆଉ ଯେ ସବୁକେ ବାଟି ଦେଇକରି ମୁଇଁ ଇଟା ଅଲରେଡ଼ି ଭାଜି ଦେଇଛେଁ। ଆଉ ଦିନେ ବନେଇଥିଲି, ତାପରେ ମସଲା ହେଟା ବେଶୀ ହେଇଥିଲା ଯେ ଫ୍ରାଏ କରିକି ରଖିଥିଲି, ସେଟା ରଖିଛେଁ। ସେଟାକେ ପାଣିରେ ଭଲସେ ମିଶେଇ ଦେଇକରି ତାପରେ ଏଥିରେ ଦେଇଦେଲେ ସାଙ୍ଗେ ସାଙ୍ଗେ ତରକାରୀ ବି ହେଇଯିବା। ଆଉ ଯେ ମାନେ ଲେଟ୍ ମାନେ ଇଚ୍ଛା ନିଜେ ବି ଯେନ୍ଟା କରବାକେ ଚାହୁଁଥିବେ ଜଲ୍ଦି କରିପାରବେ। ସେଥିର୍ଲାଗି ମୁଇଁ ପ୍ରାୟ ଟାଇମ୍ ମସଲା ମୁସଲି ଏନ୍ତା ଭାଜି କରି ବି ରଖିଦେସି। ରେଷ୍ଟୁରାଣ୍ଟ ମାନକେ ତ ହେନ୍ତା ହିଁ କରସନ୍, ସେମାନେ ଭାଜି ଭୁଜା କରି ସବୁ ରଖିଦେଇଥିସନ୍। ତାପରେ ମୁଇଁ ଇଟା ପେନ୍ ବସାଲି। ଦେଖୁନ୍, ଏନ୍ତା ଇ ଭଜା ମସଲା ଇଟାକେ ମୁଇଁ ପାଏନ୍ରେ ମାନେ ମିଶେଇ ଦେମି, ଆଉ ତାରପରେ ଇଟା ମୁଇଁ ପକାମି। ଇଟା ମିଶେଇ ଦେଇଛେଁ ଦେଖୁନ୍, ଆଉ ଇଟା ଦେମି, ଯଦି ଦରକାର ପଡ଼ବା ମୁଇଁ ସବୁ ମସଲାକେ ଦେମି। ତ ଇଟା ମୁଇଁ ଦେଇଦେଲି, ନାଇଁ ନାଇଁ, ଦେଇଦେଲି। ଆଉ ତାରପରେ ମୁଇଁ ଏଥିରେ ତାରପରେ କାଁ କରମି କି ମାନେ ମସଲାଟାକେ ପକେଇଦେମି। ଆଉ ଯେ ମସଲା ଦେଖୁନ୍ ପକେଇଦେଲି, ଇଟା ଟିକେ କମ୍ ହେଲା ତ ମୁଇଁ ସବୁ ମସଲା ପକେଇଥିଲି। ଆଉ ଇଟା ଇହାଦେ ମା ବସିଥିଲେ ଏଡ଼ିଟିଂ କଲା ବେଲେ ମୋର୍ ପାଖେ, ତ ସେ ମତେ ଲାଇଟ୍ ବନ୍ଦ କରମି କେଁ ବୋଲିକି ପଚରଉଥିଲେ ହେଟା ଯେ ମୁଇଁ ନାଇଁ ନାଇଁ ବୋଇଲି। ଆପଣମାନେ ଫିର୍ ଆପଣ ଇଥିରେ ଡିସ୍ରେ କହୁଛେ କାଣା ବୋଲିକି ନି ଭାବବେନ। ଆଉ ଯେ ତାପରେ ଇଟା ଦେଖୁନ୍ ମସଲା ଦେଲି, ଟିକେ କମ୍ ହେଲା ଯେନ୍ତା, ଇଥିରେ ମୁଇଁ ବାକି ମସଲାଟାକେ ଫେର୍ ମିଶେଇ କରି ପକା। ଦେଖୁନ୍, ଇଟା ମୁଇଁ ସବୁ ମସଲାକେ ଗୁଲି କରି ମାନେ ପକେଇ ଦେଇ ସାରଲିନ। ପକେଇ ଦେଇ ସାରଲା ପରେ ତାରପରେ ଆମେ ଇଟାକେ ଫୁଟାମା। ତ ଫୁଟାବାର ମାନେ ଆଗରୁ ଇଟା ତ ଆଞ୍ଚରେ ବସିଛେ, ଇଥିରେ ମୁଇଁ ଆହୁରି ପକାମି କେତେଟା ମସଲା। ତ ସେଟା ସବୁ ଗୁଣ୍ଡ ମସଲା ମାନେ ଆଏ। ତ ସେ ଏତ୍କି ଭିତରେ ଇଟା ଆମର ପ୍ରାଂଶୀ ଉଠି ପଡ଼ଲା, ମୁଇଁ ତାକେ ଶୁଏଇ ଆଇଲି, ଉଆଁ ଉଆଁ କରି ଚଲେଇଛେ। ଆଉ ଇଟା ମୁଇଁ ମାନେ ଏଥିରେ ଦେଲି ଆମର କିଚେନ୍ କିଙ୍ଗ ମସଲା 1 ଚାମୁଚ, ଆଉ ତାରପରେ ମୁଇଁ ଏଥିରେ ପକାମି ଗରମ ମସଲା ଟିକେ ବାଗିର୍। ବେଲେ ଗୁଟେ ଛୋଟ୍ ଚାମୁଚରେ ଟିକେ ଚାମଚେନୁ ଟିକେ କମ୍ ତାର୍ ମାନେ ମୁଇଁ ଇଟାକେ ପକେଇ ଦେଇଛେଁ। ତାପରେ ଇଟାକେ ଆମେ ଭଲସେ ମିଶେଇ ଦେଇକରି ଟିକେ ଫୁଟେଇଦେମା, ଟିକେ ଫୁଟେଇଦେମା। ଆଉ ତାପରେ ଇଟା ହେଇଯିବା। ଏଇଟା ଗୁଟେ ସାଧାରଣ ଜିନିଷଟା, ଆପଣମାନେ ସବେ ବନଉଥିବେ। ଯେହେତୁ ବନେଇଛେଁ ବେଲେ ମୁଇଁ ଆପଣମାନଙ୍କୁ ରେସିପି ବି ଟିକେ ବନେଇ ଦଉଛେଁ। ଆପଣ ଆଗରୁ ମସଲା ରେଡ଼ି କରିକରି ରଖିକରି ବି ମାନେ କିଏ ଗୁଟେ ଗେଷ୍ଟ ଆଇଲା ବେଲେ ହଠାତ୍ କରି ବନାମି ବେଲେ ବି ବନେଇ ପାରବେ। ଆଉ ଇଟା ମୁଇଁ ଘିଅ ମାରିଥିଲି ଯେ ଆଜିର୍ ଘିଅ ଟିକେ ମାନେ ଟିକେ ଜହ ବସିଗଲା, ମୁଇଁ ପୂଜା କରୁଥିଲି ଯେ ବେଲେ ଟିକେ କଡ଼ା ହେଇଗଲା। ତାପରେ ଘିଅ କାଢ଼ି ଦେଇ ସାରଲା ପରେ ତଲେ ଯେନ୍ ଟିକେ ଘିଅ ରହିଯାଇଥିସି ଗଞ୍ଜେ, ତ ସେଟା ମୁଇଁ ଏଥିରେ ପକେଇ ଦଉଛେଁ। ଦେଖୁନ୍ କେନ୍ତା ପୁଡ଼ି ଯାଇଛେ ଟିକେ ଆଜି, ତ କଲର୍ ଚେଞ୍ଜ ହେଇଗଲା, ନାହେଲେ ହଲଦିଆ ହଲଦିଆ ହେଇଥିଲେ ମତେ ଭଲ୍ ଲାଗ୍ସି, ମୁଇଁ ହେନ୍ତା କରି ହିଁ ଘିଅ ମାରସି। ଆଉ ଯେ ମାନେ ଦେଖୁନ୍ ମୋର୍ ତରକାରୀ ବି ମାନେ ଗୁଲେଇ ଦେଇକରି ତାକେ ଟିକେ ମୁଇଁ ଫୁଟେଇ ଦେମି। ଦେଖୁନ୍, ଟିକେ ବେଲ୍ ଫୁଟଲା ପରେ ତରକାରୀ ମାନେ ତାର୍ ମାନେ ରେଡ଼ି ହେଇଗଲାନ। ଆଉ ଯେ ମାନେ ମୁଇଁ ଆଜିର୍ ଭିଡ଼ିଓକେ ଇଠାନେ ରଖମି। ଆଉ ଆପଣମାନେ। ଆପଣ ଛତୁଆ କେକ୍ ବନେଇ କରି ଦେଖୁନ୍। ଯେନ୍ ଯେନ୍ ମାନଙ୍କର ମାନେ ଛୁଆମାନେ ଛୋଟ୍ ଛୋଟ୍ ଥିବେ କି ଯେନ୍ ମାନଙ୍କର ମାନେ ରିସେଣ୍ଟଲି କନସିଭ୍ କରିଥିବା, ସେମାନଙ୍କର ମାନଙ୍କୁ ସମସ୍ତଙ୍କୁ ମିଲୁଥିବା ଛତୁଆ ମାନେ, ତ ୱେଷ୍ଟ ନି କରୁନ୍, ଫିକୁନ୍ ନି, ମାନେ କେକ୍ ଟିକେ ଦିନେ ବନେଇ କରି ଦେଖୁନ୍। ଆଉ କେନ୍ତା ଲାଗଲା, ମାନେ ଘରର୍ ଲୋକ୍ ପସନ୍ଦ କଲେ କି ନି କଲେ ଯେ ମତେ କମେଣ୍ଟ କରି କରି ଜଣଉନ୍। ତାହେଲେ ରହୁଛେଁ ଫ୍ରେଣ୍ଡସ୍, ବାଏ। ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେବା। ଆଉ ମୋର୍ କିଛି ପ୍ରୋବ୍ଲେମ୍ ରହୁଛେ, ରେଗୁଲାର ବ୍ଲଗ୍ ଦେଇ ନି ପାରେ।